Hello guys, welcome to my new vlogs. ତ ଆଜି ଯିମା ଅନ୍ଧାତାୱା ଶିବ ମନ୍ଦିର ବାନେଶ୍ୱର। ତ ଚଲ ଯିମା ଆଉ ଦେଖମା କେନ୍ତା ଅଛେ ଯେ, ଚଲ। କେତେ ଲେଖା? ଦିଅ, ଦିଅ। ଦୁଇଟା ନେମା। ଦିଅ, ଦୁଇଟା ଦିଅ, ଦୁଇଟା। ଚଢ଼େଇ ଦେବ କହେଲା ନା। ମୁଇଁ ବି ଯିବି। ତାର୍ ନାଁ ତ ଚଢ଼େଇ ଦେବ ଆଉ। କିନ୍ ଆଡ଼ୁ ଯିବ? ତ ଆମେ ପୂଜା କରି କରି ପଲେଇ ଆସ୍ନୁ, ଏଖିନ୍ ଟିକେ ଚାଲ ବୁଲମା। କେନ୍ତା ବୁଲମା ଯେ ଦେଖ। ଭଲ୍ ଲାଗୁଛେ ତ? ମୁଇଁ ନି ଜାନେ ବେ। ଜାନଲେ ସିନା ମତେ ଲାଗେ। ଜୋକ୍ ମାରବ ଯା ପଲ୍ଟି ଟେ। ହେଲେ ଟିକେ ମୁଇଁ ଦେଖସି ଟିକେ କେନ୍ତା ଦେଖୁଛି। ଟିକେ। ପ୍ରସାଦ ଟିକେ ଖାଇଦିଅ। ଦେଖଲ କି? ମାନେ, ଦେଖଲ? ବାବୁ, ତମର ପାଲି। ଖାଲି ହାତରେ ଗଲେ ନା ଜଲ୍ଦି ଟିକେ କରିଦେବ। ଭାଙ୍ଗି ଯିବା ବାବୁ। କଲୁ ଯେ। ନାଇଁ। ସରଲା? ସରଲା ଦିଆ? ଅଛନ୍, ଅଛନ୍, ତମର ନନା ଅଛନ୍। ଆସ। ମୁଁ ଉଲ୍ଟି ନି ଜାନେ ରେ। ଇଏ ନା ଜାନୁଥିବେ। ତମେ ଜାନୁଥିବ ଉଲ୍ଟି, ଉଲ୍ଟି। ମୁଇଁ ଉଲ୍ଟି ନି ଜାନେ। ହେନ୍ତା ନି ହୋ, ସିଢ଼ି ଚଢ଼ବାଟା। ନି ଜାନେ ନା ରେ। ମାନେ ନନି କରିଛନ୍ ଇଟା। ସେ ଜାନସି ନା ରେ, କର ତ କର। ଏଟା, ଏଟା କରିଦିଅ, ଏଇ ଭାଇ, ଇଏ କରିଦିଅ। ଏଟା। ଏଟା ଭଲସେ ତ। ହଉ ଯେ। ହଉ ଯେ, ଦେଖୁଛ ନି। ଚପଲ କାଇଁ ପିନ୍ଧିଛୁ? Oh my God! ଜାନିଛୁ? ତ ହେନ୍ତା କେଁ? ଦେଖ, ସିଢ଼ି ସୁଢ଼ା ନାଇଁ ପଡୁଛି। କେତେ ଗୁଡ଼ି କଥା ଦେଇଦେଲା। ଓ ମାଇ, ଜଲ୍ଦି ଧର। କାଇଁ ଯାଉଛ? ଏଟା କେନ୍ଦ୍ରିବାରଟା। ଏନ୍ତା ଏନ୍ତା କେନ୍ଦ୍ର, ହଁ, ଏନ୍ତାଟା। ଭଲସେ ମୁଡ଼ ଅଣ୍ଟାଟା। ଅଣ୍ଟାଟା ଟିକେ ଭଲସେ ମୁଡ଼। ହଁ, ଏନ୍ତା, ହଁ। ଇତାକୁ ଟିକେ ଦେଖିଦଉନ୍। 15 କେଜି, 10 କେଜି, 15 କେଜି। 10 କେଜି। 10 କେଜି। ଭଲ୍ ଲାଗୁଛେ ଖାଲି। ତମେ କରୁଛ, ତମକେ କେନ୍ତା ଭଲ୍ ଲାଗ୍ବା, ଆମକେ ଭଲ୍ ଲାଗୁଛେ। ଆଇବୁ ପଛେ ଚାଲ। ଏ, ଏ, ର, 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 ର। ଚଢ଼ବୁ। ଆ। ଆ, ବୋଇଲେ ନା। ଆଗାର ଦିଆ। ଇଆଗ ଦିଆ। ହଇନେ ଚଢ଼। ଦୂରେ ଦେ। ଧର ନା। ଧୀରେ ଧୀରେ କର, ଧୀରେ ଧୀରେ କର। ଭଲ ଲାଗୁଛି। ଏକା ସାଙ୍ଗେ କର, ଆଗ ପଛ କର। ଏକା ସାଙ୍ଗେ ହେଲା। ଏକା ସାଙ୍ଗେ। ଏଇଟା ହଁ, ଏନ୍ତା କର। ହେଲା। ହେଲା କି ଆଉ? ହେଲା। ହେଲା, ହେଲା। ଏ, ତମେ ତମେ ତ, ତମେ ଆସ। ଚାଲି ଯାଅ। କେନେ? ତମେ, ତମେ। ତ ଇଟା ଆମେ ଘରକେ ପଲେଇ ଆସ୍ନୁ, ପୂଜା କଲୁ, ବୁଲା କେନ୍ଦ୍ରା ସବୁ କଲୁ, ତ ବହୁତ ଭଲ୍ ଲାଗଲା। ତୁମେ ବି ଯିବ ଆରାମସେ, ବହୁତ ଭଲ୍ ଲାଗୁଛେ ପାର୍କ ଫାର୍କ, ବୁଲା କେନ୍ଦ୍ରା ମାନେ ବୁଲବାର୍ ଲାଗି ଭଲ୍ ଜାଗା ଅଛେ। ବହୁତ ଭଲ୍ ଲାଗଲା ବୁଲି କରି। ତ ଭିଡିଓଟା ଏତ୍କି ଥିଲା। ଯଦି ଭିଡିଓ ଭଲ୍ ଲାଗଲା ତ ଭିଡିଓକେ କରିଦେବ ଗୋଟେ ଲାଇକ୍, ଚ୍ୟାନେଲ୍କେ କରିଦେବ ସବସ୍କ୍ରାଇବ୍। ତ ଫିର୍ ଥରେ ଭେଟ୍ ହେମା ନେକ୍ସଟ ବ୍ଲଗ୍ରେ, तब तक के लिए ବାଏ ବାଏ, ଜୟ ମା ସମଲେଇ।